ହାଇ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ହେଟା ଦେଖୁନ୍, ମୁଇଁ ଆଜି ଟମାଟୋ ବେସାର୍ ଖଟା ବନାମି। ଆଜି ହଉଥିଲା ଶ୍ରାବଣ ମାସର୍ ପ୍ରଥମ ସୋମବାର। ମୁଇଁ ଆଜି ବିନା ପିଆଜ ଲେସୁନ୍‌ର ଟା ସବୁ ରାନ୍ଧମି। ହେଟା ଦେଖୁନ୍, ମୁଇଁ ବେସାର୍‌କେ ବାଟି ଦେନି, ଆର୍ ହେନ୍ତା ଛନାରେ ହେଟା ସବୁ ତାର୍ ପାଏନ୍ ଖାଲି ଛାନି ଦଉଥିନି, ଆର୍ ଚୁପା ମାନକୁ ହେନ୍ତା ବାହାର୍ କରିଦେମି। ହେନ୍ତେ ବେସାର୍‌ର ଚୁପା ମାନେ ଦେଲେ ଭଲ୍ ନି ହୁଏ। ହେଟା ଦେଖୁନ୍, ମୁଇଁ ହେନ୍ତାରେ ଛାନି ଦେନି। ଏବେକା ମୁଇଁ ଦେଖୁନ୍ ହେଟା ତେଲ୍‌ରେ ପଞ୍ଚ ଫୁଟଣ, କଞ୍ଚା ଲଙ୍କା, ଶୁଖା ଲଙ୍କା, ମିସିଙ୍ଗା ପତର୍ ଦେଇକରି ସେଟା ଫୁଟବାକେ ଛାଡ଼ିଦେନି ପରଝନା। ତାପରେ ଏବେକା ଦେଖୁନ୍ ହେଟା ଟମାଟୋ ଦେଇଦେନି। ଟମାଟୋରେ ମୁଇଁ ନୁନ୍, ହଲ୍ଦି, ଲଙ୍କା ଗୁଣ୍ଡ ଦେଇଦେନି। ଲଙ୍କା ଗୁଣ୍ଡ ଆର୍ ନୁନ୍ ଜଷ୍ଟ ଟିକେ ଟିକେ ଦେଇଥିନି। ତାପରେ ଦେଖୁନ୍ ହେଟାକେ ଟିକେ କରି ଢାପି ଦେଇଥିନି। ଟିକେ ସିଝିଲା ପରେ ହେଟା ଦେଖୁନ୍ ଯେନ୍ ବେସାର୍ ପାଏନ୍ ଯେନ୍ ରଖିଥିନି, ସେଟାକେ ଦେଇଦେନି। ଏବେ ଟମାଟୋକେ ବେସାର୍ ପାଏନ୍‌ରେ ସିଝବାକେ ଦେମି। ହେଟା ଦେଖୁନ୍ ସିଝି ଯାଇଥିଲାନ ବି ଟମାଟୋ, ମୁଇଁ ସବୁ ବିଲେଇ ଦେଇଥିନି। ତାପରେ ପାଏନ୍ ଦେଇ ଦେଇଥିନି ଫୁଟବାର୍ ଲାଗି। ତାପରେ ହେଟା ଦେଖୁନ୍ ମୋର୍ ଅରୁଆ ଭାତ୍ ବି ହେଇଯାଇଥିଲାନ, ବେଲେ ମୁଇଁ ହେଟା ଅରୁଆ ଭାତ୍‌କେ ହେନ୍ତା ଛାନି ଦଉଥିନି ଦେଖୁନ୍। ହେଟା ମୁଇଁ ଅରୁଆ ଭାତ୍ ବି ସବୁ ଛାନି ଦେଇଥିନି ନ। ହେଟା ମୋର୍ ଟମାଟୋ ବେସାର୍ ବି ଦେଖୁନ୍ ରେଡ଼ି ହେଇଗଲା, ପାଏନ୍ ପୁରା ଫୁଟି ଯାଇଥିଲାନ। ମତେ ଯେତ୍କି ଝୁଲ୍ ରଖବାର୍ କଥା ସେ ହିସାବରେ ହେଇଯାଇଥିଲାନ। ଏବେକା ମୁଇଁ ଦେଖୁନ୍ ହେଟା ଦାଏଲ୍ ପରଝି ଦଉଛେ। ମୁଇଁ ଆଜି ମୁଗ୍ ଦାଏଲ୍ ରାନ୍ଧିଥିନି। ଦେଖୁନ୍ ଜିରା ଦେଇଦେନି, ଶୁଖା ଲଙ୍କା ଦେଇଦେନି ଆର୍ ମିସିଙ୍ଗା ପତର୍ ଦେଇକରି ପରଝି ଦେନି ଦାଏଲ୍‌କେ, ମୁଗ୍ ଦାଏଲ୍‌କେ। ଏବେକା ମୁଇଁ ଦେଖୁନ୍ ହେଟା ଚନା ଆଲୁ ତରକାରୀ କରମି। ସେ ବଡ଼୍ ବଡ଼୍ ତିଆସି ଯେନ୍ ଚନା ଥିସି ହେଟାକେ ମୁଇଁ ହେଟାକେ ପ୍ରେସର୍‌ରେ ବସେଇ ଦେଇଥିନି ସିଟି ମାରବାର୍ ଲାଗି। ତାପରେ ହେଟା ଦେଖୁନ୍ ମୁଇଁ ମସଲା କଷୁଥିନି। ପହେଲା ତ ମସଲା ଦେଇଦେନି, ତାପରେ ନୁନ୍, ହଲ୍ଦି, ଲଙ୍କା ଗୁଣ୍ଡ ଦେଇଦେନି ଆର୍ ପୁରା ଭଲ୍‌ସେ ମସଲାକେ ପୁରା କଷିଦେମି, ମସଲାରୁ ଯେନ୍ତା କି ପୁରା ତେଲ୍ ବାହାରି ଯିବା। ତାପରେ ଦେଖୁନ୍ ହେଟା ଟମାଟୋ ଦେଇ ଦେଇଥିନି, ଟମାଟୋକେ ବି ମସଲା ସାଙ୍ଗେ ଭଲ୍‌ସେ ସିଝବାକେ ଆର୍ କଷି ହେବାକେ ଦେମି। ତାପରେ ହେଟା ଦେଖୁନ୍ ମୁଇଁ ଜୟଗୁରୁ ମସଲା ଟିକେ ଦେଇ ଦେଇଥିନି। ଆର୍ ହେନ୍ତା କରି କରି ମୋର୍ ମସଲା ବି ଦେଖୁନ୍ ପୁରା ରେଡ଼ି ହେଇଯାଇଥିଲାନ, ଭାଜି ହେଇଯାଇଥିଲାନ। ଏବେକା ମୁଇଁ ଚନା ଯେନ୍ ସିଝେଇ କରି ରଖିଥିନି, ହେଟାକେ ଦେଇଦେନି। 5 ମିନିଟ୍ ପୁରା ଭଲ୍‌ସେ କଷିଥିନି ମସଲା ସାଙ୍ଗେ। ତାପରେ ଦେଖୁନ୍ ହେଟା ପାଏନ୍ ଦେଇ ଦେଇଥିନି। ମୋର୍ ଚନା ତରକାରୀ ବି ଦେଖୁନ୍ ହେଟା ରେଡ଼ି ହେଇଗଲା। ଚନା ଆଲୁ ତରକାରୀ ଦେଖୁନ୍ ରେଡ଼ି ହେଇଗଲା। ଏବେକା ମୁଇଁ ହେଟା ଦେଖୁନ୍ ଭାଜି ଶାଗ୍ ରାନ୍ଧମି। ହେଟା ଭାଜି ଶାଗ୍‌କେ ବାଛି ବୁଛା କରି ଧୁଇ ଦଉଥିନି। ପରେ ହେଟା ଦେଖୁନ୍ ଭାଜି ଶାଗ୍‌କେ କାଟିଦେମି। ପୁରା ସବୁ ଚୁନ୍ ଚୁନ୍ କରି ଭାଜି ଶାଗ୍‌କେ ଦେଖୁନ୍ ହେଟା କାଟିଦେନି। ଏବେକା ମୁଇଁ ହେଟା ଭାଜି ଶାଗ୍ ରାନ୍ଧମି। ପହେଲା ତ ତେଲ୍ ଦେଇଦେନି, ସୁର୍ଷୋ ଗୁଡ଼ା ଦେଇଦେନି। ସୁର୍ଷୋ ଫୁଟିଗଲା ପରେ କଞ୍ଚା ଲଙ୍କା, ଶୁଖା ଲଙ୍କା ଦେଇଦେନି ଆର୍ ଶାଗ୍‌କେ ଦେଇକରି ଭଲ୍‌ସେ ଶାଗ୍‌କେ ପୁରା ଭାଜିଦେମି, ଶାଗ୍‌ର ସବୁ ପାଏନ୍ ମରବାର୍ ତକ୍। ଆର୍ ଦେଖୁନ୍ ମୋର୍ ଶାଗ୍ ବି ରେଡ଼ି ହେଇଗଲା। ଏଟା ଦେଖୁନ୍ ମୋର୍ ଅରୁଆ ଭାତ୍, ଚନା ଆଲୁ ତରକାରୀ, ଭାଜି ଶାଗ୍, ଟମାଟୋ ଖଟା, ଟମାଟୋ ବେସାର୍ ଖଟା, ହେଟା ଦେଖୁନ୍ ମୁଗ୍ ଦାଏଲ୍, ଆର୍ ଏଟା ଭେଣ୍ଡି ଟିକେ ଭାଜିଥିନି। ତାପରେ ହେଟା ଦେଖୁନ୍ ଲଞ୍ଚର ଟାଇମ୍ ବି ହେଇଯାଇଥିଲାନ, ହେଟା ଖାଇବାରଟା ବାଢ଼ୁଥିନି। ହେଟା ଦେଖୁନ୍ ମୋର୍ ସୋମବାର ଦିନ ବିନା ପିଆଜ ଲେସୁନ୍‌ର ଲଞ୍ଚର ଥାଲି ମୋର୍ ରେଡ଼ି ହେଇଗଲା।